ତ ଆସୁନ୍, ଇ ଭିଡିଓରେ ଆମେ ଦେଖମା ସନ୍ତୋଷ ଆଜ୍ଞାଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ପୁଅଜୁତିଆ ପୁରାପୁରି ପାଖକେ ପାଖକେ ପହଞ୍ଚି ଯାଇଛେ। ତ କାଣା ନୂଆ କଲେକ୍ସନ ଆସିଛେ, ଭିଡିଓରେ ଆପଣମାନେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ବନିଥଉନ୍, ସବୁ କିଛି ଆପଣମାନେ ଜାନି ପାରବେ। ସନ୍ତୋଷ ଭାଇ, ଗୁଡ୍ ମର୍ଣ୍ଣିଂ। ନମସ୍କାର। କେନ୍ତା ଅଛ? ବହୁତ ବଢ଼ିଆ। ତ ଆଜି ଆମର ଲାଗି କେନ୍ତା କଲେକ୍ସନ ଆନିଛନ୍? ଆଜି ସବୁ ନୂଆ ନୂଆ କଲେକ୍ସନ ସବୁ ଆସିଛେ। ଆମର ଆଜି ମିକ୍ସ ଅପ୍ କଲେକ୍ସନ ଅଛେ। ମିକ୍ସ ଅପ୍ କଲେକ୍ସନ। ହଁ। ଆଜି ଆମର କମ ଦାମ ଷ୍ଟାର୍ଟ କରିକିରି ପୁରା ବେଶୀ ଦାମ ତକ ସବୁ କଲେକ୍ସନ ଗୁଟେ ଗୁଟେ ବାଛି ବାଛି ଦେଖେଇଦବା। ସ୍ପେଶାଲ କାଣା ଅଛି ଆଜି ଭିଡିଓରେ? ସ୍ପେଶାଲ, ସବୁ ନୂଆ ନୂଆ କଲେକ୍ସନ ମାନେ ଆସିଛେ। ଆଉ ଆମର ଇଆଡ଼େ ଏଟା ସବୁ କଟନ ହେଲା। ଆଚ୍ଛା। କଟନ ବି ଭେରାଇଟି ମାନେ ସବୁ ଅଛେ। ହଁ। ହଁ, ସେ ଡବଲ ବର୍ଡର ଯେନ୍ ଥିଲା, ଡବଲ ବର୍ଡର କଟନ ବି ଅଛେ। ଆଚ୍ଛା। ଆଉ ଏଟା ଗୁଟେ ନୂଆ ଭେରାଇଟି ଆଇଛେ ପ୍ଲେନ ରେ, ଏଟା ବି ଅଛେ। ଆଚ୍ଛା, ଠିକ୍। ଆର୍ ତାର ପାଖେ ଗୁଟେ ଯେନ୍ଟା ଅଛେ? ଏଟା ଆମର ସବୁ ପ୍ୟାଚ୍ ୱାର୍କ, ପ୍ୟାଚ୍ ୱାର୍କ ର ବି ସବୁ ନୂଆ ନୂଆ ଭେରାଇଟି ମାନେ ଆସିଛେ। ଆଚ୍ଛା, ଆଚ୍ଛା। ହଁ। ତ ଆଜିର କଲେକ୍ସନ ଆମକୁ କେତେରୁ କେତେ ଭିତରେ ଦେଖବାକେ ମିଲବା? ଆଜିର କଲେକ୍ସନ ଆମେ ଷ୍ଟାର୍ଟ କରମା ସେଇ 2000, 2200, 2500 ନୁ ଷ୍ଟାର୍ଟ କରମା, ଆଉ ଉପରକେ ବଢ଼ି କରି 9500, 10,000 ତକ ଯିମା। ଚଲୋ, ତ ଷ୍ଟାର୍ଟିଂ ଲୋଏଷ୍ଟ ନୁ କରମା କି ହାଇଏଷ୍ଟ ନୁ କରମା? ଷ୍ଟାର୍ଟିଂ ଆଜି ଲୋଏଷ୍ଟ ନୁ କରମା। ଚଲୋ, ଠିକ୍। ପହଲା କଲେକ୍ସନ ଆମେ ଦେଖମା। ଦେଖୁନ୍, କାଣା ନୂଆ କଲେକ୍ସନ ଆସିଛେ, ଆପଣମାନେ ଦେଖଲେ ଜାନି ପାରବେ। ଏଟା ଆସବା 1900 ଟଙ୍କାରେ। 1900 ଟଙ୍କା। ହେଲେ ଦେଖୁନ୍, ଇ ଥର ଇ ଧଡ଼ିର କାମ ଟିକେ ଅଲଗ ହେଇଛେ। 1900 ଟଙ୍କା। ଦେଖୁନ୍, ଗୁଟେ ନୂଆ ଧଡ଼ି କାମ ହେଇଛେ। 2000 ଟଙ୍କା। ଇଟା 2000 ଟଙ୍କା। ନେକ୍ସଟ ଦେଖୁନ୍, ପୁରା ଲୋଏଷ୍ଟ ପ୍ରାଇସ୍ କଲେକ୍ସନ ମାନେ। 2000 ଟଙ୍କା। 2000 ଟଙ୍କା। ଆଜି ଶସ୍ତା ମହଙ୍ଗା ସବୁ ଦେଖମା। ଇଟା ଗୁଟେ ନୂଆ ଡିଜାଇନ, କେତେ? 2000। 2000 ଟଙ୍କା। ଦେଖୁନ୍, 2000 ଟଙ୍କା, ଭେରାଇଟି ଦେଖି ପାରୁଛନ୍। ନେକ୍ସଟ ଦେଖୁନ୍। 2100। 2100 ଟଙ୍କା, ପୁରାପୁରି ନୂଆ କଲେକ୍ସନ ଆଏ। ତାର ବାଦେ ଦେଖୁନ୍, ଆର୍ ଗୁଟେ ନୂଆ ଭେରାଇଟି, ଯେନ୍ଟା କି ହାଫ ହାଫ ହିସାବେ ୱାର୍କ ହେଇଛେ। ଦେଖୁନ୍, ଆପଣଙ୍କୁ ବହୁତ ସୁନ୍ଦର ୱାର୍କ ମିଲୁଛେ, ପୁରା ଭଲସେ ଦେଖୁନ୍। ଆର୍ ରେଟ୍ କେତେ ରଖିଛନ୍? 2500 ଟଙ୍କା। ମାତ୍ର 2500 ଟଙ୍କା। ତ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ସବୁ କଲେକ୍ସନ ଆପଣମାନେ ଦେଖି ପାରବେ ଆଉ ପରଚେସ ବି କରି ପାରବେ। ଦେଖଲେ ଇତାର ମୁହଁ ସାଇଡ୍, ଦେଖୁନ୍, ଇତାର ଫୁଲ ବଡିର ୱାର୍କ। 2500 ଟଙ୍କା। 2500 ଟଙ୍କା। ବହୁତ ବଢ଼ିଆ, ବହୁତ ମାନେ ସୁନ୍ଦର ଭାବେ ପ୍ରେଜେଣ୍ଟ କରୁଛନ୍ ଶାଢ଼ୀ ମାନେ। ଦେଖୁନ୍ କଲେକ୍ସନ ମାନେ, ପୁରା ମୁହଁ ସାଇଡ୍ ଆପଣମାନେ ଦେଖଲେ, ଆର୍ ପୁରା ବଡିର ୱାର୍କ ଆପଣମାନେ ପାଖୁ ଦେଖୁନ୍। ଇଟା କେତେ? 2700 ଟଙ୍କା। 2700 ଟଙ୍କା। କଲେକ୍ସନ ଦେଖି ପାରୁଛନ୍। ନେକ୍ସଟ ଭେରାଇଟି ଦେଖୁନ୍, ଆପଣଙ୍କୁ କିଛି ନୂଆ କାମ ସାଙ୍ଗେ ମିଲୁଛେ, କଲର କମ୍ବିନେସନ ଆଉ ଫୁଲ ଟେକ୍ସଚର ଆପଣମାନେ ଦେଖୁନ୍, ପୁରାପୁରି ସଲିଡ ୱାର୍କ ହେଇଛେ। 2600 ଟଙ୍କା। ମାତ୍ର 2600 ଟଙ୍କା। ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ। 2600 ରେ 3D pattern. 2600 ରେ 3D pattern Sambalpuri ଶାଢ଼ୀ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ମାତ୍ର 2600 ଟଙ୍କାରେ ଗୁଟେ ନୂଆ କଲେକ୍ସନ ମାର୍କେଟରେ ଆସଲା। ଦେଖୁନ୍, ପୁରା ନୂଆ କଲେକ୍ସନ ଏ। ତାର ବାଦେ ଦେଖୁନ୍, ଆଉ ଗୁଟେ ସୁନ୍ଦର କଲେକ୍ସନ। କାମ ଦେଖୁନ୍, ଦେଖି ପାରୁଛନ୍, ବହୁତ ସୁନ୍ଦର କଲର ଆଉ ଟେକ୍ସଚର ହେଇଛେ। ଦେଖୁନ୍, ଇଟା କେତେ ଲଗାବେ? 2600 ଟଙ୍କା। 2600 ଟଙ୍କା। ଦେଖୁନ୍, 2600 ରେଞ୍ଜ ରହୁଛେ। ଆରେ ୱାହ, ବ୍ୟାକ୍ ଟୁ ବ୍ୟାକ୍ ସନ୍ତୋଷ ଭାଇ ଘରେ ଖାଲି ନୂଆ ନୂଆ ଶାଢ଼ୀ ମାନେ ପ୍ରେଜେଣ୍ଟ କରୁଛନ୍। ଦେଖୁନ୍। 2000 ଟଙ୍କା। 2000 ଟଙ୍କା। ସୋ I Hope ଆଜିର ଭିଡିଓ ଆପଣମାନଙ୍କୁ ବହୁତ ବହୁତ ଭଲ୍ ଲାଗୁଥିବା। ଆପଣମାନେ ଜଲଦି ଜଲଦି ଭିଡିଓକେ ଲାଇକ୍ କରୁନ୍ ଆଉ ସେୟାର କରୁନ୍, ଆର୍ ଚ୍ୟାନେଲ୍ ଥି ନୂଆ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଏନ୍ତା ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ସବୁଠାନୁ ପହେଲା ମିଲୁଥିବା। ଦେଖଲେ, ଆର୍ ଆମକୁ ଇଟା ଫାଇନାଲ୍ କେତେ ଲଗେଇଦେବେ? ଏଟା 2900 ଟଙ୍କା। ମାତ୍ର 2900 ଟଙ୍କା। ନେକ୍ସଟ ଦେଖୁନ୍, ଗୁଟେ ବହୁତ ସୁନ୍ଦର କଲେକ୍ସନଟେ ଦେଖଉଛନ୍। କାମ ଦେଖୁନ୍ କେତେ ବଢ଼ିଆ ହେଇଛେ, ଦେଖି ପାରୁଛନ୍। ଆଞ୍ଚଲ ମୁହଁ ରହୁଛେ, ସାଇନିଂ ମୁହଁଟା ରହୁଛେ, ଆର୍ ବଡିଟା ଦେଖୁନ୍। ଆର୍ ଇଟା କେତେ ଲଗାବେ? ଏଟା ଆସବା 3100 ଟଙ୍କା। 3100। 3100। 3100 ଟଙ୍କା। ଦେଖଲେ, ତାର ବାଦେ ଦେଖୁନ୍ ଆର୍ ଗୁଟେ ସୁନ୍ଦର କଲେକ୍ସନ, ଯେନ୍ଟା କି ଡବଲ ଧଡ଼ିରେ ଆସୁଛେ, ଲାଇଟ୍ କଲରରେ ଆସୁଛେ। ଦେଖୁନ୍ ପୁରା ଶାଢ଼ୀର ୱାର୍କ, ପୁରା ବଡି ପ୍ୟାଟର୍ନ ଦେଖୁନ୍, ସପ୍ଟା ରହୁଛେ। ଇଟା କେତେ ଲଗାବେ, ସନ୍ତୋଷ ଭାଇ? ଏଟା ଆସବା 2900 ଟଙ୍କା। ମାତ୍ର 2900। 2900। 2900 ରହୁଛେ। ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ, ଦେଖୁନ୍, ଡାର୍କ ମଠା କଲରରେ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ୟଙ୍ଗ ଏଜ୍, ଓଲ୍ଡ ଏଜ୍ ସମସ୍ତେ ବ୍ୟବହାର କରି ପାରବେ। ଟୋଟାଲ ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍ ଇତାର ବୁନେଇ। ଆର୍ ଇତାର ଫାଇନାଲ ରେଟ୍ କେତେ କରୁଛନ୍, ରଖୁଛନ୍? ଏଟା ଆସବା 2900 ଟଙ୍କା। 2900 ଟଙ୍କା। ସବୁ କିଛି ପିଓର ହ୍ୟାଣ୍ଡଲୁମ୍ ଶାଢ଼ୀ ମାନେ ଦେଖୁନ୍, ହାତ ବୁନା ସମ୍ବଲପୁରୀ ଶାଢ଼ୀ ଆଏ, ପିଓର ସୂତାର ଶାଢ଼ୀ ଆଏ। ଦେଖି ପାରୁଛନ୍, ମୁହଁଟା ସାଇନିଂ ରହୁଛେ। ଦେଖି ପାରଲେ, ବଡିର କାମ ଦେଖୁନ୍। ଇଟା କେତେ କହୁଛନ୍? ମାତ୍ର 2800। ମାତ୍ର 2800 ଟଙ୍କା। ତ ଆଜି ଭିଡିଓରେ ଦେଖୁନ୍, ସେ ଥାପିଟା ଖାସ୍ ଖାସ୍ କଲେକ୍ସନ୍ ସେଥି ରଖା ହେଇଛେ, ସେ ଥାପିଟା ଦେଖମା। ଦେଖୁନ୍, blouse piece work collection, sorry, blouse piece collection. ଇଥି ବ୍ଲାଉଜ ପିସ୍‌ରେ ୱାର୍କ ନାଇଁନ, ବାକି ବ୍ଲାଉଜ ପିସ୍ ଇଥି ଆଡ୍ ଅଛେ। ଇଟା କେତେ ଲଗାବେ? 3400। 3400। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଅଛେ। ତାର୍ ବାଦେ ଆପଣମାନେ ଆସୁନ୍, ମାନେ ଲୋଏଷ୍ଟ ପ୍ରାଇସ୍ କଲେକ୍ସନ୍ ମାନେ ସବୁ କିଛି ଆଭେଲେବଲ୍ ଅଛେ। ଆପଣମାନେ ଆସବେ ଆଉ ନେଇ ପାରବେ। ବିହାଘରିଆ ସିଜନ୍ ମାନେ ପାଖ ପାଖକେ ପହଞ୍ଚିଲାନ। ଦେଖୁନ୍ ପୁରା ଶାଢ଼ୀର ଲୁକ୍। 120 ସୂତା ପେପର ବର୍ଡର। 120 ସୂତା ପେପର ବର୍ଡର। ଦେଖୁନ୍, କାମ୍ ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ 2900। ବ୍ଲାଉଜ ପିସ୍ ସାଙ୍ଗେ 2900 ଟଙ୍କା। ବହୁତ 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 ସୁନ୍ଦର କଲେକ୍ସନ୍ ଦେଖାଲେ। ଥାନରେ ଗୋଟେ 3D pattern. ଆରେ ୱାହ, ଦେଖୁନ୍, ଥାନ ଶାଢ଼ୀର ଏତଲକ୍ ବହୁତଟେ ଶାଢ଼ୀ ଦେଖି ସାରିଛୁଁ, ହେଲେ ଇ ଶାଢ଼ୀ ଆମେ ନାଇଁ ଦେଖିଥାଇ। ଦେଖୁନ୍, ପୁରା ନୂଆ କଲେକ୍ସନ୍ ହେ, ବହୁତ ବଢ଼ିଆ ଲାଗୁଛେ। କେତେ ରହେବା ଏଇଟା ରେଟ୍? ଏଇଟା 4000 ଟଙ୍କା। 4000 ଟଙ୍କା। ୱାଓ! ତ ଭିଡିଓକେ ଏଣ୍ଡ ତକ୍ ବନିଥଉନ୍, ଆପଣଙ୍କୁ ବହୁତ ଖାସ୍ ଖାସ୍ କଲେକ୍ସନ୍ ମାନେ ଦେଖବାକେ ମିଲବା। ଦେଖୁନ୍ ଇ ଶାଢ଼ୀ, ଦେଖି ପାରୁଛନ୍, ଥାନ କଲେକ୍ସନ୍ ହେ, ପେପର ଡିଜାଇନ ସାଙ୍ଗେ ସପ୍ଟା କାମ ରହୁଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍ ଦେଖି ପାରୁଛନ୍, ମହଙ୍ଗା ଶାଢ଼ୀ ହାର ମାନି ଯିବା, ଯେନ୍ ହିସାବେ କାମ ହେଇଛେ। ପୁରା ଶାଢ଼ୀର ଡିଜାଇନ ଦେଖୁନ୍। ଇଟା କେତେ ଆସବା? 3500। 3500 ଟଙ୍କା। କ୍ୱାଲିଟି ଏକ ନମ୍ବର ଅଛେ, ଆପଣମାନେ ଆସୁନ୍, ଚେକ୍ କରିକିରି ଯାଉନ୍। ଆପଣମାନେ ଇନୁ ଖାଲି ହାତ ଫିରି ନାଇଁ ପାରନ୍। ବହୁତ ସୁନ୍ଦର କ୍ୱାଲିଟିରେ ଶାଢ଼ୀ ମାନେ ପ୍ରୋଭାଇଡ କରୁଛନ୍, ଆର୍ ଦାମ ବି ପୁରାପୁରି ଚିପେଷ୍ଟ ରହୁଛେ। ବଡି ଆଣ୍ଡ ତାର ମୁହଁଟା ଦେଖିନେଲେ, ଡିଟେଲରେ ଦେଖୁନ୍ ତାର ବଡି ୱାର୍କ। ଆଚ୍ଛା, ଇଟା କେତେ ରହେବା? 4500। 4500 ଟଙ୍କା। ଦେଖୁନ୍ ଡିଜାଇନ, ସବୁ କିଛି ଭଲ ଭାବେ ଦେଖି ପାରୁଛନ୍। ଦେଖୁନ୍ ଇ କଲେକ୍ସନ୍ ଆପଣଙ୍କୁ ଭଲସେ ଦେଖଉଛେଁ। ଦେଖୁନ୍ ପୁରା କାମ। ବ୍ଲାଉଜ ପିସ୍ ସାଙ୍ଗେ ଅଛେ। ବ୍ଲାଉଜ ପିସ୍ ସାଙ୍ଗେ ଇ ଶାଢ଼ୀ ଆମକୁ ମିଲିଯିବା ନାଇଁ କେଁ? କେତେ ଟଙ୍କାରେ? 4500। 4500 ଟଙ୍କାରେ। ଦେଖୁନ୍ କଲେକ୍ସନ୍। ଆର୍ ଇଥି ଦେଖୁନ୍, ଆଉ ସୁନ୍ଦର କାମ ହେଇଛେ। ପାଖୁ ଟିକେ ଦେଖାଲେ ଆପଣମାନେ ଜାନିପାରବେ। ମୁଇଁ ଆପଣଙ୍କୁ ପୁରାପୁରି ସ୍ଲୋ ମୋସନ୍ ହିସାବେ ଦେଖାମି। ଦେଖୁନ୍ ଧଡ଼ିର ୱାର୍କ ଆର୍ ମୁହୁଁର କାମ ଦେଖୁନ୍, ଆର୍ ପୁରା ବଡିର କାମ ଦେଖୁନ୍। ଫାଇନାଲ ପଡ଼ବା? 4400। 4400 ଟଙ୍କା। ଠିକ୍। ଆରେ ୱାହ, ସବୁ ନୂଆ ନୂଆ ଶାଢ଼ୀ ପ୍ରେଜେଣ୍ଟ କରୁଛନ୍। ଦେଖୁନ୍, ଇଟା ଡବଲ ଧଡ଼ି ଆସୁଛି ନାଇଁ? ହଁ। ଆର୍ ଇଟା ଦେଖୁନ୍, ମଝିରେ ଇଟା ଗୋଟେ ସପ୍ଟା ପଡ଼ିଛି। ଇଟା ସିଲ୍କ ହେ। ସିଲ୍କ। ଆର୍ ଇଟା କଟନ ହେ। ଠିକ୍। ସିଲ୍କ ଧଡ଼ି ହେ। ଦେଖୁନ୍, କାମ କେନ୍ତା ହେଇଛେ। ବ୍ଲାଉଜ ପିସ୍ ସାଙ୍ଗେ ଅଛେ। ବ୍ଲାଉଜ ପିସ୍ ସାଙ୍ଗେ ଅଛେ ନାଇଁ? କେତେ କହୁଛନ୍? 5200 ଟଙ୍କା। 5200 ଟଙ୍କା। ଦେଖୁନ୍, ଇ ସାନ୍ ଥାପିରେ ବହୁତ ଖାସ୍ ଖାସ୍ କଲେକ୍ସନ୍ ମାନେ ଅଛେ, ଯେନ୍ଟା କି ଆପଣମାନେ ଇହାଦେ ଦେଖିପାରବେ। ଆଉ ଇ ଶାଢ଼ୀ ତ ଆପଣମାନେ ଆଗରୁ ଦେଖିଛନ୍, ଜାନିଛନ୍, ମୋଷ୍ଟ ଡିମାଣ୍ଡିଂ କଲେକ୍ସନ୍ ହେ। ଇତାର କ୍ରେଜ୍ ତ କେତେବେଲେ ବି ଡାଉନ୍ ନାଇଁ ହେବାର୍। ଆର୍ ଇତାର ଆଉ ଗୁଟେ ଚଏସ୍ ଅପସନ୍ ମିଲୁଛେ। ଦେଖୁନ୍, ଦୁଇଟା କଲର୍ ଆସୁଛେ। ବ୍ଲୁରେ ବି ଗୁଟେ ଅଛେ। ବ୍ଲୁରେ ବି ଅଛେ। ଆଚ୍ଛା। ଏଟା ଆସବା 3800 ଟଙ୍କା। 3800 ଟଙ୍କା। ନେକ୍ସଟ ଦେଖୁନ୍, ପୁରାପୁରି ଲେଟେଷ୍ଟ ହେ। ଆପଣମାନେ ଡିଜାଇନ ଦେଖିଲେ ଜାନିପାରବେ। ଯଦି ମୋର୍ ଚ୍ୟାନେଲ୍ ଥି ପୁରୁଣା ଆଉନ୍ ବେଲେ, ଯଦି ମୋର୍ ଚ୍ୟାନେଲ୍ ପୁରୁଣା ଆଉନ୍ ତ ଜାନିପାରବେ, ଆକ୍ଚୁଆଲି ଇ କଲେକ୍ସନଟା ନୂଆ ହେ କି ପୁରୁଣା ହେ। ଦେଖୁନ୍, ମୋର୍ ଲାଗି ତ ପୁରା ନୂଆ ହେ। ଦେଖୁନ୍, କାମ କେନ୍ତା ହେଇଛେ। ମୁହଁଟା ଦେଖିଲେ, ବଡିଟା ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍ କଲେକ୍ସନ୍ ମାନେ, ମୁଇଁ ଆପଣଙ୍କୁ ଭଲ୍ ଭାବେ ଇଥିଲାଗି ଦେଖଉଛେ, ଆପଣମାନେ ସ୍କ୍ରିନସଟ୍ ନେଇ ପାରବେ ବୋଲି। 4300 ଟଙ୍କା। 4300, ଠିକ୍। ନେକ୍ସଟ ଆର୍ ଗୁଟେ ଦେଖୁନ୍, ଅରେଞ୍ଜ ଆଉ ବ୍ଲୁ କଲର୍ କମ୍ବିନେସନରେ ଅଛେ, ସରି, ରୟାଲ ବ୍ଲୁରେ ଅଛେ। ଦେଖୁନ୍, କାମ କେନ୍ତା ହେଇଛେ, ଲକ୍ଷ୍ମୀ ପାଦ ମାନେ ପଡ଼ିଛେ। ଦେଖୁନ୍, ପୁରା ମ୍ୟାଚିଂ ହିସାବେ ୱାର୍କ ହେଇଛେ, ପୁରା ସାଇନିଂ ରହୁଛେ ଦିହି ଆର୍ ମୁହଁଟା। କେତେ ଲଗାବି ଇଟା? 4400 ଟଙ୍କା। 4400 ଟଙ୍କା। ଦେଖୁନ୍, ବିଚିତ୍ରାପୁରୀ, ଇଟା ତ ସମ୍ବଲପୁରୀର ବ୍ରାଣ୍ଡ ହେ। ଫାର୍ଷ୍ଟ କଲେକ୍ସନ୍ ହେ। ଚଉଡ଼ା ଧଡ଼ିରେ ଆସୁଛେ, ପାଟ ଧଡ଼ିରେ ଆସୁଛେ, ଆଉ ମାଛ ଡିଜାଇନରେ ଆସୁଛେ। ଆଉ ଇତାର ଦାମ ତ କହେବାକେ ନାଇଁ ପଡ଼େ, ଅଲମୋଷ୍ଟ ସମସ୍ତେ ଜାନିଛନ୍। 5200। 5200 ଟଙ୍କା। ଦେଖୁନ୍, ତାର ବାଦେ ଡବଲ ଧଡ଼ି କଲେକ୍ସନ୍, ସୂତା ଧଡ଼ି କଲେକ୍ସନ୍, ଫୁଲ୍ ଧଡ଼ି କଲେକ୍ସନ୍। ଆର୍ ମୁହଁଟା ଦେଖୁନ୍ କେନ୍ତା ପ୍ୟାଟର୍ନ ପଡ଼ିଛେ। ଆଚ୍ଛା, ତାର ବଡି ପ୍ୟାଟର୍ନ ବି ଦେଖିଦେମା, ବହୁତ ସୁନ୍ଦର ଭାବେ ୱାର୍କ ହେଇଛେ। ଦେଖୁନ୍, ପେପର ଡିଜାଇନରେ 4500 ଟଙ୍କାରେ ଆପଣମାନେ ପାଇଯିବେ। ଦେନ୍ ଦେଖୁନ୍, ଇଟା dark coffee and red colour କମ୍ବିନେସନରେ ଶାଢ଼ୀ ହେଇଛେ, ଆପଣଙ୍କୁ ସିଲ୍କ ବର୍ଡର ମିଲୁଛେ। ଦେଖୁନ୍, ଇଟା ହଉଛେ ସିଲ୍କ ବର୍ଡର ପାଟ ସୂତା ବର୍ଡର। ଦେଖୁନ୍ ପୁରା ଶାଢ଼ୀର କାମ। ଇଟା କେତେ କହୁଛନ୍? 5100 ଟଙ୍କା। 5100 ଟଙ୍କା। ତ ଦେଖମା, ଆଉ କାଣା କହବାକେ ଚାହୁଁଛନ୍, ଏ ସରି, ଦେଖାବାକେ ଚାହୁଁଛନ୍ ସନ୍ତୋଷ ଭାଇ? ଆରେ ବାହ, କୁଠି ମଡେଲ କଲେକ୍ସନ ଦେଖୁନ୍, କୁଠି ମଡେଲ। ଆଞ୍ଚଲଟା ଦେଖୁନ୍। ଇଟା ତାର ଆଞ୍ଚଲ ସାଇଡ୍ ନା? ହଁ। ଆରେ ବାହ, ପୁରା। ବ୍ଲାଉଜ ପିସ୍ ବି ଅଛେ। ଇଥି ବ୍ଲାଉଜ ପିସ୍ ବି ରହୁଛେ? ଅଛେ। ମାନେ ଫୁଲ ରେୟାର କଲେକ୍ସନଟେ ଦେଖେଇଛନ୍। 7000 ଟଙ୍କା। 7000 ଟଙ୍କା। ଦେଖୁନ୍, 7000 ରେଞ୍ଜରେ ଆସୁଛେ ଇ ଶାଢ଼ୀ। ତାର ବାଦେ ଆର୍ ଗୁଟେ କୁଠି ମଡେଲ କଲେକ୍ସନ ଦେଖୁନ୍, ଚଉଡ଼ା ଧଡ଼ି ଦେଖିପାରୁଛନ୍। ମୁଇଁ ଟିକେ ଆପଣଙ୍କୁ ପାଖୁ ଇତାର ଧଡ଼ିର ମେଜରମେଣ୍ଟ ନେଇକରି ଆପଣଙ୍କୁ ଦେଖଉଛେଁ। ଦେଖୁନ୍, ମୋର୍ ହାତ କେତେ ଚଉଡ଼ା ଅଛେ ଦେଖିପାରୁଛନ୍। ଇଟା ସବୁ ସୂତାରେ ୱାର୍କ ହେଇଛେ। ଠିକ୍, ମୁହଁଟା ଦେଖିନେଲେ, ବଡି ସାଇଡ୍ ଦେଖୁନ୍। ଆର୍ ଆମକୁ ଇଟା ଫାଇନାଲ କେତେ ପଡ଼ବା? 6800। 6800 ଟଙ୍କା। ଠିକ୍। ଆର୍ ଦେଖୁନ୍ ଇ ଡିଜାଇନ, ହାଫ ହାଫ ଡିଜାଇନ କହେମା କି କାଣା କହେମା କି ଜାନେ, ମୁଇଁ ପୁରାପୁରି କନଫ୍ୟୁଜ ହେଁ। ଏଥି ଲହରୀ ସପ୍ଟା ରହୁଛେ। ଦେଖୁନ୍ କେନ୍ତା ବାନ୍ଧ ପଡ଼ିଛେ ମୁହଁର ଦେଖଲେ, ବଡିର ବାନ୍ଧ ଆମେ ଚେକ୍ ଦେଖିନେମା। ଇଟା କେତେ କହୁଛନ୍? 7000 ଟଙ୍କା। 7000 ଟଙ୍କା। ତ ଏଥର ଆମେ ଟିକେ ଉଞ୍ଚା ଦାମ କଲେକ୍ସନ ଦେଖମା, ଯେନ୍ଟା କି ବହୁତ ଖାସ୍ ଖାସ୍ କଲେକ୍ସନ ହେ। ଏଟା ସବୁ ଡବଲ ଧଡ଼ି ହେ। ସବୁ ଡବଲ ଧଡ଼ି। ହଁ। ଦେଖୁନ୍। ତ ସିଲ୍କ ବର୍ଡର, ମାଛ ବର୍ଡର। ବାକି କାମ ଦେଖୁନ୍ ଆପଣ, କେତେ ସଫା ସଫା ହେଇଛେ। କାମ ଦେଖୁନ୍। ଆପଣମାନେ ତ ଡବଲ ଧଡ଼ି ସବୁଠାନେ ଦେଖୁଛନ୍, ଲେକିନ୍ ଇନର ଡବଲ ଧଡ଼ିର କଲେକ୍ସନ, ୱାର୍କ ଆଉ ଟେକ୍ସଚର ଆପଣମାନେ ଦେଖୁନ୍, ସବସେ ହଟକେ ଅଛେ, ଦେଖିପାରୁଛନ୍। ଆର୍ ଇଟା କେତେ ଲଗାବେ? 6000 ଟଙ୍କା। 6000 ଟଙ୍କା। ତ ସେ ଭିତରେ ଯାହା ବି ଅଛେ ସବୁ 6000? ନାଇଁ, କି ଅଲଗା ଅଲଗା ଅଛେ? ମିକ୍ସ ଅପ୍ ଅଛେ? ମିକ୍ସ ଅପ୍ ଅଛେ। ଠିକ୍, ଦେଖୁନ୍, ରାମା ଗ୍ରୀନ୍ ସହିତ ଡାର୍କ କଫି କମ୍ବିନେସନରେ କଲେକ୍ସନ ଅଛେ। ଆଘ ତ ଦେଖଲେ ବ୍ଲୁ କଲର କମ୍ବିନେସନରେ, ଇଟା ଡାର୍କ କଲର କମ୍ବିନେସନରେ ଅଛେ। ଇଟା? ସେମ୍ 6000। 6000 ଟଙ୍କା। ତ 6000ର କଲେକ୍ସନ ଯାହା ଅଛେ, ଆମକୁ ଫଟାଫଟ ଦେଖାବେ। ଦେଖୁନ୍ କଲେକ୍ସନ ଭେରାଇଟି ମାନେ। ଇହାଦେ ଆପଣମାନେ ଯାହା ଦେଖବେ, 6000 ଟଙ୍କାରେ ଆସବା। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗୁଛେ, ଆପଣମାନେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍। ଦେଖୁନ୍, ଇ ସବୁ କଲେକ୍ସନ ବେଶୀ ବେଲ୍ ତକ୍ ନାଇଁ ରହେ, ଭିଡ଼ିଓ ଅପଲୋଡ଼ ହେବାର୍ କିଛି ଘଣ୍ଟା ଭିତରେ ଷ୍ଟକ୍ ଆଉଟ୍ ହେଇଯିବା। ଦେଖୁନ୍, ଆପଣମାନେ ପାଇବାକେ ଚାହୁଁଛନ୍ ତ ସବୁଠାନୁ ପହେଲା କଲ୍ କରୁନ୍, ନାଇଁ ହେଲେ ପହେଲା ମେସେଜ କରୁନ୍, ନାଇଁ ହେଲେ ପହେଲା ଘରକେ ପହୁଞ୍ଚୁନ୍, ଆପଣମାନେ ଇ ସବୁ କଲେକ୍ସନ ପାଇଯିବେ। ଅଦରୱାଇଜ ଆପଣମାନଙ୍କୁ ଟିକେ ୱେଟ୍ କରବାକେ ପଡ଼ବା। ଏକଦମ ନୂଆ ଡିଜାଇନଟେ। ପୁରା ନୂଆ ଡିଜାଇନ। ପୁରା ନୂଆ ଡିଜାଇନ। ଦେଖୁନ୍, ୱାର୍କ କେନ୍ତା ହେଇଛେ, ପୁରା ଭଲସେ ଦେଖୁନ୍। ଡେଜଲିଂ ଆସବା। ଡେଜଲିଂ କଲେକ୍ସନ, ବଡିରେ ବି ଚମକ ଆର୍ ମୁହଁରେ ବି ଚମକ, ଦେଖିପାରୁଛନ୍। ସେମ୍ ରେଞ୍ଜ ରହେବା। ସେମ୍ 6000। ସେମ୍ 6000 ଟଙ୍କା ରହୁଛେ। ଆରେ ୱାହ, ଇ କଲେକ୍ସନ ନାଇଁ ଦେଖିଥିବେ। ଏନ୍ତା ହେ। ପିଙ୍କରେ ତାଜମହଲ ଡିଜାଇନ ଅଛେ। ପିଙ୍କରେ ତାଜମହଲ, ଦେଖୁନ୍। ଆର୍ ଧଡ଼ି ମୁହଁଟା କାଣା ବ୍ଲାକ୍ ଆସୁଛେ କି ଡାର୍କ କଫି ଆସୁଛେ? Dark coffee. ଆରେ ରେ, ଇଟା ତ ନେଭି ବ୍ଲୁ ହେ। ଦେଖୁନ୍, ଇଟା ନେଭି ବ୍ଲୁ ହେ। ଗଜବ ମାନେ କଲର ମ୍ୟାଚିଂ କରା ହେଇଛେ। ଗଜବ, ଗଜବ। ତିନଟା କଲର ଇ ଶାଢ଼ୀ ହେଇଛେ। କେତେ ଲୋକ କହୁଛନ୍? ଏଟା 6000 ଟଙ୍କା। 6000 ଟଙ୍କା। ପୁରା ଶାଢ଼ୀର କାମ ଆପଣମାନେ ଦେଖିପାରୁଛନ୍। ତାର ବାଦେ ଦେଖୁନ୍, କାମ ଅଛନ୍ ଯେ ମେଜେଣ୍ଟା, ମେଜେଣ୍ଟାରେ ବ୍ଲୁ, ବଡି ପାର୍ଟଟା ମାନେ ସାଇନିଂ ହଉଛେ। ଆପଣମାନେ ଦେଖୁନ୍, ଦୁଇଟା କଲର ସାଇନିଂ ମିଲୁଛେ, ମୁହଁଟା ବି ସାଇନିଂ ରହୁଛେ। ହେଇ 6000 ରହେବା। ସେମ୍ 6000। ଦେଖୁନ୍, ସମାନ 6000 ରେଞ୍ଜରେ ଆସୁଛେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ୱାଓ! ନର୍ତ୍ତକୀ ମଡେଲ। ନର୍ତ୍ତକୀ ମଡେଲ କଲେକ୍ସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣମାନେ ପୁରା ଭଲସେ ଦେଖୁନ୍। ଆଉ ଆପଣମାନଙ୍କୁ ସବୁ ଇ ଶାଢ଼ୀରେ ବ୍ଲାଉଜ ପିସ୍ ମିଲବା, ଆପଣମାନେ ବିଲକୁଲ ବି ଚିନ୍ତା ନାଇଁ କରବେ, ସବୁଥି ବ୍ଲାଉଜ ପିସ୍ ରହୁଛେ। ଆର୍ ଇ ଯାହା ଦେଖୁଛନ୍ ସବୁ 6000 ରେଞ୍ଜରେ ଆସୁଛେ। ଦେଖୁନ୍, ଇଥି ସେ କାଣା ପଞ୍ଚବାଦ୍ୟ ବୋଲସନ୍, ସେ ସବୁ ଜିନିଷ ମାନେ ଗାଜା ବାଜାର ମାନେ ଯେତିକି ଇନଷ୍ଟ୍ରୁମେଣ୍ଟ ଥିସି, ସବୁ ଇନଷ୍ଟ୍ରୁମେଣ୍ଟ। ସବୁ କିଛି ଇଥି ମାନେ ଦେଖୁନ୍, ଡିଜାଇନ କରା ହେଇଛେ। ସେମ୍ 6000। ସେମ୍ 6000 ରେଞ୍ଜରେ ଆସୁଛେ। କଟନ ପାଟର କିଛି କିଛି ଭେରାଇଟି ଦେଖେଇଦେମା। ଚଲୋ, କଟନ ପାଟର ବି ଭେରାଇଟି ଆସିଛେ। ଦେଖୁନ୍, ତ ଇଟା ବି ରେଞ୍ଜ କେତେ ରଖିଛନ୍? ଫିକ୍ସ କେତେ କରିବେ? 6200 ଟଙ୍କା। 6200। ଦେଖୁନ୍, ଆରେ ୱାହ, ଗୁଟେ ନୂଆ ଭେରାଇଟି ଆମକୁ ଦେଖବାକେ ମିଲଲା। ଦେଖବାକେ ତ ପୁରାପୁରି ଅରିଜିନାଲ ପାଟର ଲୁକ୍ ଦଉଛେ, ଆପଣମାନେ ଦେଖିପାରୁଛନ୍। ଆଉ କିଏ ଦେଖିଲେ ବି କହି ନାଇଁ ପାରନ୍ କି ଇଟା କଟନ ପାଟ ଏ, ଇଟା ପୁରାପୁରି ଅରିଜିନାଲ ପାଟ ବଲବେ। 6200 ଟଙ୍କା। ଦେଖୁନ୍ କଲେକ୍ସନ, ଡେଜଲିଂ ଆପଣମାନେ ଦେଖିପାରୁଛନ୍, କେତେ ସୁନ୍ଦର ଲାଗୁଛେ। ଆଉ ଇ ଶାଢ଼ୀ ବ୍ୟବହାର କରବାଟା ବି ଏତ୍କି ଝଞ୍ଝଟ ନାଇଁନ, ଆରାମସେ ଆପଣମାନେ ଘରେ ଇଜିରେ ୱାଶ୍ କରିପାରବେ। ଲଣ୍ଡ୍ରିକେ ବି ନେବାକେ ନାଇଁ ପଡ଼େ, ଅଧିକା ପଇସା ଖର୍ଚ୍ଚା କରବାକେ ବି ନାଇଁ ପଡ଼େ। ଆରାମସେ ଘରେ ଆପଣମାନେ ମାନେ ମେଣ୍ଟେନାନ୍ସ କରିପାରବେ। ମାତ୍ର 6200। 6200 ଟଙ୍କା। ଦେଖୁନ୍। କଲରଟା ଦେଖୁନ୍। ୱାଓ, ଇଥି କାଣା ବ୍ଲାଉଜ ପିସ୍ ଥି ୱାର୍କ ଅଛେ କେଁ? ନାଇଁ, ବ୍ଲାଉଜ ପିସ୍, ଖାଲି ବ୍ଲାଉଜ ପିସ୍। ନର୍ମାଲ ହେ? ହଁ। ଆଚ୍ଛା। ବାକି ଇତାର ଡୁଆଲ ଟୋନ୍ ସାଇନ୍ ଆସବା। ଡୁଆଲ ଟୋନ୍ ସାଇନିଂ ରହୁଛେ ନାଇଁ? ହଁ। ଦେଖୁନ୍, ଫୁଲ୍ଲି ପାର୍ଟି ୱେର୍ କଲେକ୍ସନ୍ ହେ, ଫୁଲ୍ଲି ପାର୍ଟି ୱେର୍ କଲେକ୍ସନ୍ ହେ। ଯେନ୍ ହିସାବେ ହେଇଛେ ଆପଣମାନେ ଦେଖି ପାରୁଛନ୍। ବ୍ଲୁରେ ପିଙ୍କର ଟୋନ୍ ଆସୁଛେ। ଦେଖୁନ୍, ଦୁଇଟା କଲର ରହୁଛେ। 6200? 6200। 6200। ଆର୍ ଦେଖୁନ୍, ଆରେ ୱାହ, ସବୁ ଦୁଇଟା କଲର ସାଇନିଂ ବାଲା ଶାଢ଼ୀ ମାନେ ଆଏ। ଦେଖୁନ୍, ଫୁଲ୍ ପାର୍ଟି ୱେର୍ କଲେକ୍ସନ୍। ତ ମ୍ୟାରେଜ୍ ପାର୍ଟି ମାନେ ଆସୁଛେ, ଦଶହରା ମାନେ ଆସୁଛେ, ଆପଣମାନେ ଆସୁନ୍, ଭିଜିଟ୍ କରୁନ୍। ଲାଗେ ଲାଗେ ସବୁ ତିହାର ପରବ ମାନେ ଲାଗଲାନ। ସେମ୍ 6200 ଟଙ୍କା। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ୍। ଭାଇ ସାହେବ, ଦେଖୁନ୍, ଶାଢ଼ୀ ତ ଯେନ୍ କିସମେ ହେଇଛେ, ଆପଣମାନେ ଘିନିକି ନେବେ ଆର୍ ପିନ୍ଧନ୍ ବି ନାଇଁ, ଡାଇରେକ୍ଟ ଆଲମାରି ଭିତରେ ରଖି ନେବେ। ଦେଖୁନ୍, କଲେକ୍ସନ୍ ଯେନ୍ କିସମେ ହେଇଛେ। ଆଞ୍ଚଲର କାମ ଦେଖୁନ୍। ୱାଓ, ଶାଢ଼ୀ ପିନ୍ଧିକିରି ବାହାରିଛନ୍ ତ ଯେତ୍କି ସଖୀ ମାନେ ଥିବେ, ସବ୍ ଦୌଡ଼ିକିରି ପଲେଇ ଆଇବେ, ଇ ଶାଢ଼ୀ କେନ ଘିନିକିରି ଆନଲେ ବୋଲି ପଚରାବେ। 6600 ଟଙ୍କା। 6600 ଟଙ୍କା। ଦେଖୁନ୍ କଲେକ୍ସନ୍। କଲେକ୍ସନ୍ ଦେଖୁନ୍। ଆରେ ବାହ, ପିଓର କଟନ ହେ କି କଟନ ପାଟ ହେ? ଏଟା କଟନ ହେ। ପିଓର କଟନ ହେ। ଦେଖୁନ୍, ପିଓର ସୂତାର ହେ, ପିଓର ସୂତା। ସିଲ୍କ ଧଡ଼ି ଆସବା। ମାଛ ଧଡ଼ି, ସିଲ୍କ ଧଡ଼ି। ଦେଖୁନ୍, ମାଛ ଡିଜାଇନ ସିଲ୍କ ସୂତାରେ ଆସୁଛେ। ଦେଖିପାରଲେ? ଆର୍ ଇଟା କେତେ କହୁଛନ୍? ଏଟା ଆସବା 6200ରେ। 6200 ଟଙ୍କା। ଦେଖୁନ୍ ଭେରାଇଟି ମାନେ। ଇଟା ଦେଖମା କେନ୍ତା ଡିଜାଇନ ହେଇଛେ। ଦେଖୁନ୍, ତାଜମହଲ ଡିଜାଇନରେ ଆସୁଛେ, ମୟୂରୀ ଡିଜାଇନରେ ଆସୁଛେ, ଆଉ ନର୍ତ୍ତକୀ ଡିଜାଇନରେ ଆସୁଛେ। ମୁହଁର ପ୍ୟାଟର୍ନ ଦେଖିନେଲେ, ବଡି ସାଇଡଟା ଦେଖିଦେମା। ଆର୍ ଇଟା କେତେ କହୁଛନ୍? ସେମ୍ 6200। 6200। ଆରେ ବାବରେ, ହାତୀ ଡିଜାଇନ ଗୁଟେ ଗଜବ ହିସାବେ ହେଇଛେ। ଏଟା ନୂଆ ଡିଜାଇନ ବାହାରିଛେ, ମିକ୍ସ ଅପ୍ ହେଇକି ବନା ହେଇଛେ। ଆରେ ଭାଇ ସାହେବ, ମାନେ କାଣା କହେମି, କହି ନାଇଁ ପାରବାର୍, ଏନ୍ତା ହିସାବେ ୱାର୍କ ହେଇଛେ। ଆର୍ ଇଟା ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖିପାରୁଛନ୍, ମା, ମାଉସୀ, ବାଇ ଯିଏ ବି ପିନ୍ଧବେ, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଆଉ ନାନୀ ବହେନ ମାନଙ୍କୁ ବି ବହୁତ ବଢ଼ିଆ ଲାଗ୍ବା। ଦେଖୁନ୍। 6700। 6700 ଟଙ୍କା। ଧଡ଼ି ବାନ୍ଧ ମଇଦେ, ଇଟା କାଣା ହାତୀ। ଠିକ୍। ନେକ୍ସଟ ଦେଖୁନ୍ କଲେକ୍ସନ୍। ବାଲା ଆସବା। ଛଅ ବର୍ଡର ବାଲା। ଦେଖୁନ୍, ଇହାଦେ ତ ବହୁତ ଜୋରସୋର ଚଲୁଛେ, ଛଅ ବର୍ଡର, ଆଠ ବର୍ଡର, 10 ବର୍ଡର। ଦେଖଲେ ମୁହୁର କାମ ଆର୍ ବଡି ସାଇଡ୍ ଆପଣମାନେ ପାଖୁ ଦେଖୁନ୍, ସେ ଗାମଲା ଭିତରେ ବହୁତ ସୁନ୍ଦର କାମ ହେଇଛେ, ପୁରା ସଫା କାମ ହେଇଛେ। ପୁରା ସଫା କାମ। କେତେ କହୁଛନ୍? 6900 ଟଙ୍କା। 6900 ଟଙ୍କା। ତ ଶାଢ଼ୀ ୱାର୍କ ଦେଖଲେ ଆପଣମାନେ ଜାନି ପାରୁଛନ୍। ଆପଣମାନେ ଯଦି ବିଶ୍ୱାସ ନାଇଁ କରବା ତ ଥରେ ଟ୍ରାଏ କରି ଦେଖୁନ୍। ଇ ଶାଢ଼ୀ ଆପଣଙ୍କୁ ଯେନ୍ ଦାମ ବତା ହଉଛେ, ସେ ଦାମରେ ତ ମିଲବାଟା ପସିବଲ୍ ନୁହେଁ, ଇମ୍ପସିବଲ୍ ହେ। ଦେଖୁନ୍ ପୁରା ଶାଢ଼ୀର ୱାର୍କ। ଇଟା କେତେ କହୁଛନ୍? 7400 ଟଙ୍କା। 7400 ଟଙ୍କା। ଦେଖଲେ ଡିଜାଇନ, ଆରେ ୱାହ, ଦେଖୁନ୍ କଲେକ୍ସନ୍, ପୁରା ନୂଆ ଭୁଆସେନ୍ କଲେକ୍ସନ୍ ହେ, ଦେଖି ପାରୁଛନ୍ ପୁରା। ଦେଖୁନ୍ ତ ଯେତ୍କି ବି ମୋର ୟୁଟ୍ୟୁବ୍ ଫ୍ୟାମିଲି ଭିଡ଼ିଓକେ ଦେଖୁଛନ୍, ପ୍ଲିଜ୍ ଗୁଟେ ପ୍ୟାରା ସା କମେଣ୍ଟ କରି ଜଣାଉନ୍, ଆପଣମାନେ କେନ୍ ଗାଁ ପଡ଼ା ସହର ନୁ ଦେଖୁଛନ୍। 8000 ଟଙ୍କା ସେଟା। 8000 ଟଙ୍କା, ବଢ଼ିଆ। ଆର୍ ଦେଖୁନ୍। Light colour. Light colour collection. ଯଦି ଆପଣଙ୍କୁ ଇ ଶାଢ଼ୀ ଭଲ୍ ଲାଗୁଛେ ତ ଜଲଦି ଜଲଦି ଅର୍ଡର କରୁନ୍। ସବୁ ଶାଢ଼ୀ ବେଶୀ ବେଶୀ ଷ୍ଟକ୍ ନାଇଁନ, କେନ୍ଟା ପିସେ ତ କେନ୍ଟା ଦୁଇ ପିସ୍, ତାର୍ ନୁ ଅଧିକା କେନ୍ସିଟା ନାଇଁ ରହେ। ଯଦି ବେଶୀ ଅର୍ଡର ହେବା ତ ଆପଣଙ୍କୁ ୱେଟ୍ କରବାକେ ପଡ଼ବା। 7400। 7400 ଟଙ୍କା। ଦେଖୁନ୍ ଡିଜାଇନ। ଏଟାର କାମ ଦେଖୁନ୍। ଆରେ ଭାଇ, ଫୁଲ୍ ହେଭି ୱାର୍କ କଲେକ୍ସନ୍। ଦେଖୁନ୍, ଫୁଲ୍ ହେଭି ୱାର୍କ କଲେକ୍ସନ୍। ତ ଆପଣମାନେ ଯଦି ସନ୍ତୋଷ ଭାଇ ଘରକେ ଆସିକିରି ଘିନବାକେ ଚାହୁଁଛନ୍ ତ don't worry, ଆପଣମାନେ ଆସୁନ୍, ଭିଜିଟ୍ କରୁନ୍। ଆଡ୍ରେସ୍ ତ ମୁଇଁ ବତେଇ ଦେଇଛେଁ। ଆର୍ ଇଟା? 7800। 7800। ଫେର୍ ବି ଯଦି ଆପଣମାନେ ଆସି ନାଇଁ ପାରବାର୍ ତ ସନ୍ତୋଷ ଭାଇଙ୍କର ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ମୁଇଁ ଡିସପ୍ଲେ ଥି ଶୋ କରିଦେଇଛେଁ, ସେଥି କଲ୍ କରୁନ୍। ଆପଣମାନଙ୍କୁ ସନ୍ତୋଷ ଭାଇ ଗାଇଡ୍ କରବେ, ଆପଣମାନେ ସହଜେ ଘରକେ ଆସି ପାରବେ। ଆଚ୍ଛା, ଦେଖଲେ ମୁହଁ ସାଇଡ୍, ବଡି ସାଇଡ୍ ଦେଖୁନ୍। ତ ଆର୍ କେତେଟା କଲେକ୍ସନ୍ ଦେଖଲା ପରେ ଭିଡ଼ିଓକେ ଏଣ୍ଡ କର୍ମା। 7600। 7600 ଟଙ୍କା। ଦେଖଲେ ଇ ଶାଢ଼ୀକେ ଦେଖୁନ୍, ଆରେ ୱାହ। ତ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖଲେ ହିଁ ଜାନି ପାରବେ ସନ୍ତୋଷ ଭାଇ ନେ କେନ୍ତା କେନ୍ତା କଲେକ୍ସନ୍ ଅଛେ, କେତେ ରେଞ୍ଜ ରହୁଛେ, ସବୁ କିଛି ଜାନି ପାରବେ। ଦେଖୁନ୍, ଇ ଶାଢ଼ୀ, ଇଟା କେତେ କହୁଛନ୍? ଇଟା ଆସବା 7500, 7500। 7500, 7500 ଟଙ୍କା। ଦେଖୁନ୍, କିଛି ନାଇଁ ହେଲେ ବି 1000 ଟଙ୍କା ଶସ୍ତାରେ ଆପଣମାନଙ୍କୁ ଇ ଶାଢ଼ୀ ମାନେ ଦେଖା ହଉଛେ। ଦେଖୁନ୍, ମୁଇଁ ମୋର୍ ହିସାବେ ଅନ୍ଦାଜ ଲଗେଇକି କହୁଛେଁ, ଦେଖୁନ୍, ଇ ଶାଢ଼ୀ ଗୁଟେ ନୂଆ କଲର୍ ହିସାବେ ଇ ଶାଢ଼ୀ ହେଇଛେ। ଦେଖୁନ୍, ପୁରା ପୁରି ନୂଆ କଲର୍ ଏ। ଆର୍ ଆପଣମାନେ ଦେଖୁନ୍, ମାନେ ପ୍ରତ୍ୟେକ ଡିଜାଇନରେ, ମାନେ ଡିଜାଇନ ଯେନ୍ତା ପୁରା ହାଇଲାଇଟ୍ ହେଇକରି ପୁରା ହାଇଲାଇଟ୍ ହେବା, ସେ ହିସାବେ କଲର୍ ଦିଆ ହେଇଛେ। ଆପଣମାନେ ଦେଖୁନ୍, ପୁରା ଡିଜାଇନ। 7800। 7000? 800। 7800 ଟଙ୍କା। ଆଜିର ଲାଷ୍ଟ ପିସ୍। ତ ଦେଖୁନ୍, ଆଜିର ଭିଡ଼ିଓର ମୋଷ୍ଟ ସ୍ପେଶାଲ କଲେକ୍ସନ୍, ଯେନ୍ଟା କି ଲାଷ୍ଟ ଟାଇମ୍ରେ ଆପଣଙ୍କୁ ଦେଖବାକେ ମିଲୁଛେ। ଆର୍ ପୁରା ଶାଢ଼ୀର କାମ ଦେଖୁନ୍, ଇଟା ସେ ମାନେ ବାନ୍ଧ ମେଦେ ଇଟା ମୟୂରୀ ଡିଜାଇନ ପଡ଼ିଛେ, ଦେଖି ପାରଲେ। ଆଇଟ୍ ସାଇଡ୍ ବି ମୟୂରୀ ଡିଜାଇନ ରହୁଛେ। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ମୁଇଁ ଯଦି ଇ ଗୁଟେ ଶାଢ଼ୀର ପ୍ୟାଟର୍ନ ମାନକୁ ଗୁଟ ଗୁଟ କରି ଯଦି ବତାମି, ତ ବହୁତ ବେଲ୍ ହେଇଯିବା। ଆପଣମାନେ ସବୁ କିଛି ଦେଖିକିରି ଜାନି ପାରୁଛନ୍। ତ ଇଟା ଫାଇନାଲ ଦାମ ମତନ କେତେ ଟଙ୍କା ଲଗାଇବା? ଇଟା ଆସବା 8400 ଟଙ୍କା। ଦେଖୁନ୍, ଆପଣଙ୍କୁ ଇ ଶାଢ଼ୀଟା 8400 ଟଙ୍କା ପଡ଼ିଯିବା। ତ ସନ୍ତୋଷ ଭାଇ, ମୋର୍ ତ ଆପଣଙ୍କର ସବୁ ଭିଡ଼ିଓରେ ବହୁତ ବଢ଼ିଆ ରେସ୍ପନ୍ସ ମିଲୁଛେ, କାଣା ମେସେଜ ଦେବାକେ ଚାହୁଁଛନ୍? ମେସେଜ ଏଇଟା, ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ ନେଇକି ମତେ ହ୍ୱାଟ୍ସଆପ୍ କରୁନ୍। ଆଉ ଘରକେ ଭିଜିଟ କରବା ବେଲେ ସବକୁନୁ ବେଷ୍ଟ, ଆପଣ ନିଜେ ହାତେ ଦେଖିକି, କଲର ଦେଖିକି ବାଛିକି ନେଇ ପାରବେ। ଆଉ ଅନଲାଇନରେ ଅର୍ଡର କଲେ ବି ଆମର ଅନଲାଇନରେ ବି ଅଲ୍ ଓଡ଼ିଶା ପହଞ୍ଚି ଯିବ। Thank you. ତ ଭିଡ଼ିଓ ଏଣ୍ଡ କରୁ କରୁ ହେ ଯେନ୍ ଶାଢ଼ୀ ମାନେ ଡିସପ୍ଲେ କରାହେଇଛେ, ତାର ବାବଦରେ କିଛି ଟିକେ ଆମକୁ ଇନଫରମେସନ ଦେଇଦେବେ। ମୁଇଁ ପ୍ରାଇସଟା ବତେଇ ଦଉଛେ। ଏଇଟା ଅଛି ଆମର 8100 ଟଙ୍କାରେ। ହଁ। ଏଇଟା ଅଛି 7400ରେ। ହଁ। ଏଇଟା ଅଛି 6700ରେ। ହଁ। ଏଇଟା ଅଛି 7600ରେ। ହଁ। ଏଇଟା ଅଛି 7800ରେ। ହଁ। ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା, ହଁ। ଏଇଟା ଆସବା 8700 ଟଙ୍କା। 8700। ବେଲେ ସନ୍ତୋଷ ଭାଇ, ଭିଡ଼ିଓକେ ନେ ୱେଟ୍ କରୁଛେ। ହଁ। ବହୁତ ବଢ଼ିଆ ଲାଗଲା ଆଜିର ଭିଡ଼ିଓରେ କାମ କରିକିରି। ବେଲେ ସାଙ୍ଗେ ଭିଡ଼ିଓକେ ଏଣ୍ଡ କରମା। ଏକ, ଦୁଇ, ତିନି। ଜୁହାର। ଜୁହାର।